ନାଇଁ, ହେ ଆଡ଼ୁ ନେକା ଟିକେ ରାସ୍ତା ଭଲ୍ ନାଇଁ କିନି। ବେଲେ ସର୍ଟକଟ୍ ମାରଲି, ମୁଇଁ ଜାନିଥିଲି ତୁମେ ପିପଲ ଗଛ୍ ତଲେ ଥିବ ବୋଲି। ଦେଖ ତ, ମୁଇଁ ଯେ ଇଆଡ଼େ ଦେଖୁଛେଁ ତମେ ଆଉଛ ବୋଲି। ହଁ, ଯେନ୍ ଆଡ଼େ ହେଲେ ବି ତ ଆଇଲି ନା। ଯେ ନା ଗୋ, ଆସବାର୍ କେତେ ଲେଟ୍ କେନ୍ତା କଲ? ଜାନିଛ ମୁଇଁ କେତେବେଲୁନୁ ତମକେ ଇନୁ ଜୁଗିଛେଁ? ମୋର୍ ବିଳମ୍ବ ହେବାର କାରଣଟା ଜାନିଛ ସୁନ୍ଦରୀ? ଘରେ ମୋର୍ ଛୋଟ୍ ଛୋଟ୍ ଛୁଆ ଦୁଇଟା ଅଛନ୍, ହେଲା, ସେମାନେ ଗାଡ଼ିଟା ନେକା ଧରିକରି ପଲେଇଥିଲେ, ସେମାନେ ଆଇଲେ, ତାରପରେ ମୁଇଁ ଆଇଛେଁ, ବୁଝିଲ? କାଁ କର୍ମା ସୁନ୍ଦରୀ, ମୋର୍ ପ୍ରଥମ ପତ୍ନୀ ସ୍ୱର୍ଗବାସୀ ହେଲା ଦିନୁ ଇ ବୁଢ଼ାଟା ଏକଦମ୍ ଭାଙ୍ଗି ପଡ଼ିଛେ। ହେନ୍ତା ନାଇଁ କହ, ମୁଇଁ ଅଛେଁ ଯେ ତମକେ ଜୁଡ଼ବାର୍ ଲାଗି। ତୁମେ ସତ୍ କହୁଛ ସୁନ୍ଦରୀ? ତୁମେ ମୋର୍ ଭଙ୍ଗା ଦିଲକେ ଜୁଡ଼ି ଦେବ? ହଁ, ମୁଇଁ ଜୁଡ଼ି ଦେମି, ପୁରା ଫେଭିକଲ୍ ଅଠା ଦେଇକରି, ଯେନ୍ତା କେଭେ ଆଉ ନାଇଁ ଭାଙ୍ଗେ। ଯା ହଉ ସୁନ୍ଦରୀ, ଇ ବୁଢ଼ାର ଅନ୍ତରର କଥା ତୁମେ